ହ୍ୟାଲୋ, ହାଇ, ସମସ୍ତଙ୍କୁ ନମସ୍କାର। ଆମେ ହେଉଛୁ ଚ୍ୟାଲେଞ୍ଜ ମହିଳା ଦଣ୍ଡ ନୃତ୍ୟର ରାଧା ଏବଂ ଦୂତୀ। ଆଉ ଆଜି ଆସିଛୁ ଆମେ ନବରଙ୍ଗପୁର ଜିଲ୍ଲା ଧଣ୍ଡାମୁଣ୍ଡା ଗାଁକେ। ଇନର୍ ଆଖର ପାଖର ଆମର ଚ୍ୟାଲେଞ୍ଜ ମହିଳା ଦଣ୍ଡ ନୃତ୍ୟକେ ଯେତେ ବି ଭଲ ପାଉଛନ୍, ଆମର ଭଗବାନ ତୁଲ୍ୟ ଗୁରୁଜନ ମାନେ, ଦର୍ଶକ ମାନେ ଆଜି ଆସବେ, ଆମକେ ବହୁତ ମାତ୍ରାରେ ଭଲ ପାଇବାର ଦେବାର ସାଙ୍ଗେ ସାଙ୍ଗେ ଆଶୀର୍ବାଦ ଦେବେ ବୋଲି ଆମର ଆଶା ଏବଂ ବିଶ୍ୱାସ। ତ କାଣା ଦେଖିଲେ, ଫଟାଫଟ ଆସୁନ୍, ଆମେ ତ ପହଞ୍ଚି ଗଲୁନ ଧଣ୍ଡାମୁଣ୍ଡା ଗାଁକେ, ନବରଙ୍ଗପୁର ଜିଲ୍ଲା। ତ ଆପଣମାନେ ବି ଡେରି ନାଇଁ କରୁନ୍, ଜଲଦି ଫଟାଫଟ ଆସୁନ୍, ଆମକେ ସପୋର୍ଟ କରୁନ୍। ଆପଣମାନକେ ଆମର ତରଫରୁ ଆଉ ଥରେ ନମସ୍କାର। ଇଟା ବାବୁ, ଇଟା ଦେଖୁନ୍ ଆଜ୍ଞା, ଆମର କିବୋର୍ଡ ମାଷ୍ଟର, ଯେନ୍ଟା ରାତିରେ ବି ମୁଡ୍ ଗାସନ୍, ଖାଇଲେ ବି ମୁଡ୍ ଗାସନ୍। ଆରୁ ଯିମା, ଆଜି ଆମର ପ୍ରୋଗ୍ରାମ କେନ ଅଛେ, ମୋର୍ ମଉସା କହେବେ। ସାହୁ ଆଜ୍ଞା, ନମସ୍କାର କରୁଛେ। ଆଜି ଦଣ୍ଡାମୁଣ୍ଡା ନବରଙ୍ଗପୁର ଡିଷ୍ଟ୍ରିକ୍ଟର ଅଛେ ଆଜି ପ୍ରୋଗ୍ରାମ। ଆର୍ ଯେତେ ବି ଆମର ପାଖେ ଆଖେ ଅଛନ୍, ଆଉ ଚ୍ୟାଲେଞ୍ଜ ମହିଳା ଦଣ୍ଡ ପାର୍ଟିକେ ଭଲ ପାଉଛନ୍, ଆସୁନ୍, ଦେଖମା, ଏନ୍ଜୟ କର୍ମା। ଆର୍ ଆଜି ଫୁଲ୍ ଏନ୍ଜୟ ହେବା ରାତିନ। ଆର୍ ଏଇଟା ମୋର୍ ଭେନେଇ, ଯେନ୍ଟା ଆମର ତାସା ବାଲା। ଦେଖୁନ୍ କାଣା କହେବେ ଦି ପଦ୍ ଶୁନମା ତାକର୍ ମୁହଁରୁ। ଦେଖା। କିଛି ନି କହନ୍। ଆମ ଚ୍ୟାଲେଞ୍ଜ ପାର୍ଟିର ଢୁଲିଆ ଦା, ସଞ୍ଜୀବ ଭାଇ। ପଡୁଛେ ଅବଢ଼ା, ଅବଢ଼ା ପଡୁଛେ ଆଜି। ଜଗନ୍ନାଥ। ଜଗନ୍ନାଥ। ଏଇଟା ଆମର ସାଇଡ୍ ଅନେଶ କୁଡ଼େ। ଆଉ ଏଇଟା ଆମର ପଞ୍ଚମୀ ଦୂତୀ। ହାଏ, ନମସ୍କାର। ଏଇଟା ଆମେ ପ୍ରସାଦ ଖାଉଛୁ। ଆଉ ଇହାଦେ ବର୍ତ୍ତମାନ ପହଞ୍ଚିଲୁ। ଯେତେ ବି ଆମର ଚ୍ୟାଲେଞ୍ଜ ପାର୍ଟି ଭଲ ପାଏସନ୍, 10 ବଜେ ପ୍ରୋଗ୍ରାମ ଷ୍ଟାର୍ଟ ହେବା, ଯାଁ ଯାଁ ଆସୁ। ଆମର ଗାଁର ନାଁ ହଉଛି ଧଣ୍ଡାମୁଣ୍ଡା। ତ ଦେଖୁନ୍ ଆଜ୍ଞା, ଆଉ କାଣା କହେବି, ଏଇଟା ମନ୍ଦିର। ହଁ, ଗୋଟେ ହେବା। ଏଇଟା ହେଲା ଜଗନ୍ନାଥ ମନ୍ଦିର।